ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଦେଖୁନ୍, ଇଟା ମୁଇଁ ଇଟା ଚାଲି ଚାଲି ପଲଉଛେଁ। ଇଟା ଫାଇନାଲି ବାହାରି ଗଲୁ ମୁଇଁ ପ୍ରଧାନିଆ ତାକର୍ ସାଙ୍ଗରେ ସଭେ ମିଶିକରି। ଇଟା ଦେଖୁନ୍, ଆମର୍ କାର୍ଟୁନ୍ ଛୁଆ ଇମାନଙ୍କର୍ ଘରର୍ ଆଗାଡ଼େ ବସି ଦେଇଥିଲା। ତାର୍ ପରେ ଇଟା ଆମେ କେନ୍ ଜାଗାକେ ଯାଉଛୁଁ ଯେ ଭିଡିଓରେ କଣ୍ଟିନ୍ୟୁ ଲାଗି ରହୁନ୍, ଜାନିପାରବେ ବହୁତ ଜଲ୍ଦି। ଦେଖୁନ୍, ଇଟା ଫାଇନାଲି ପଲେଇ ଆଇଲୁ ସେ ଜାଗାକେ। ଆଉ ଇଟା ଦେଖୁନ୍, ପହଞ୍ଚି ଗଲୁ। ଆଉ ଇଟା ଥିଲା କାର୍ ପାର୍କିଂ ଜାଗା। ଇନୁ ଦେଖୁନ୍, ଟିକେ ବୁଲେଇ ଦଉଛେଁ, ଇଥିରୁ ବି ଟିକେ ଟିକେ ଜାନି ପାରବେନ କେନ୍କେ ଆଇଛୁଁ ଯେ। ଇଟା ତାର୍ ପରେ ଚାଲି ଚାଲି ବାହାରି ପଡଲୁ, ବୁଲି ଗଲୁ ମୀନା ବଜାରକେ ଏଣ୍ଟ୍ରି ମାରିଦେଲୁ। ଏନ୍ତା ଭିଡ଼ ଧରିଥିଲା ଯେ ନି କହନ। ମୀନା ବଜାରଟା ଟିକେ ବୁଲିଦେଲୁ। ଆଉ ତାର୍ ପରେ କାଁ କରମୁ, କାଁ କରମୁ ଭାବଲୁ, ଏନ୍ତା ଟିକେ ସାମାନ ପତର୍ ଦେଖି ଦେଖଲୁ। ତାପରେ ଲୋକ ଦେଖ ଏନ୍ତା ଥିଲେ ଯେ, ଯାଉଥିଲେ। ପୁରା ବହୁତ ସାରା ଇୟରରିଙ୍ଗସ୍ ମାନେ ପୁରା ଖତରା ଖତରାଟା ଲାଗିଥିଲା। ହେଲେ କାଁ କରବ, ଖାଲି ଦେଖିକରି ପଲେଇ ଆଇଲୁ, ଗୁଟେ ଘିନି ଭି ନି ପାରଲୁ। ଆଉ ଇନୁ ଇଟା ଚିକେନ୍ ପକୋଡ଼ା ଛନା ଯାଉଥିଲା। ଚିକେନ୍ ନି ଖାଇଲେ ବି ଟିକେ ଦେଖିକିନା ଭିଡିଓଟେ କ୍ଲିକ୍ କରି ଆନି ପକେଇଥିଲି ଆପଣମାନଙ୍କର୍ ଲାଗି ପୋଷ୍ଟ କରମି ବୋଲି। କେଡ଼େ ସୁନ୍ଦର ଗୋଲ୍ଡେନ୍ ଗୋଲ୍ଡେନ୍ ହେଇକିନା ଚିକେନ୍ ପକୋଡ଼ା ରେଡି ହେଇଯାଉଥିଲା। ଇନୁ ଦେଖ, ଭିଡ଼ ବହୁତ ଧରିଥିଲା। ଇନୁ ଗୁଟେ ଇଟା କାଣା ଲେହେଟି ଦୁଲି ଟାଇପ୍‌ର, ଡଙ୍ଗା ଟାଇପ୍‌ରଟା ଥିଲା। ବହୁତ ଲୋକ୍ ବସୁଥିଲେ, ଆମେ ଖାଲି ଦେଖୁଥିଲୁ ଯାଇକରି। ଇଟା ହଉଛେ ଆମର୍ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା ବରଗଡ଼ରଟା। ମୁଇଁ ସବୁ ଭିଡିଓ ଟିକେ ଲେଟ୍‌ରେ ଅପଲୋଡ୍ କରୁଛେଁ। ଦେଖ, କେତେ ସୁନ୍ଦର ଇନୁ ଖାଇବାରଟା ଲାଗିଥିଲା ଆଜି। ଇ ଛୁଆ ଆରୁ ଦୁହି ବାପ୍ ପୁଇ ମାନେ ଖାଲି ମୁଢ଼ି ଆଉ କାଣା ପାପଡ଼ି ପଡ଼ିଥିଲା, ଦୁହି ବାପ୍ ପୁଅ ଘିଚା ଘିଚି ଦଉଥିଲେ, ନି କହନୁ। ଆମେ ତାର୍ ପରେ ତାକର୍ ଦେଖା ସୁଖା ଇଟା ଚାଟ୍ ଟିକେ ଆନି ପକାଲୁ, ଆଉ ଆମେ ବି ଟିକେ ପ୍ରଧାନିଆ ସେ ଖାଇ ବସ୍ଲୁ। ଆମେ କାଣା ଖାଇତୁ, ସେ ଚୁଣ୍ଟିଆ ଆମର୍ ଖାଲି ଦିଅ, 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 ଦିଅ କହୁଥିଲା। ତାହାକେ ଭରବାର୍ ଉସ୍ତାଦ୍ ନି ଥି। ଆମେ କାଣା ଚାମଚେ ବି ଭରି ନି ପାରୁଥି ଆମର୍ ମୁହଁନୁ, ଆମର୍ ମୁହଁକେ ସେ ଡୁକ୍ ଡୁକ୍ ଦେଖୁଥାଏ। ତାପରେ ଫାଇନାଲି ଖାଇ ଖୁଆ ଦେଲୁ, ଆଉ ଇଟା ଫାଇନାଲି ଫେର୍ ରିଟର୍ନ ପଲେଇ ଆଇଲୁ ବେଲେ ଫେର୍ ସେ ଲେହେଟି ଦୁଲି ସବୁ ଟିକେ ଟିକେ ଦେଖିଦେଲୁ। ଘାଏ ବସବାର୍‌କେ ମନ୍ ଲାଗୁଥିଲା, ନି ଏକା ବସ୍ଲୁ। ଫେର୍ ଫାଇନାଲି ଚାଲି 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 ଚାଲି, ଏତେ ଚଲା ପଡୁଥିଲା ଯେ ଚାଲି ଚାଲି ଥକି ଯିବେ, ଅଧା ରାସ୍ତାରେ ଚାଲି ଚାଲି ଅଥା ହେଇଯିବେ। ଏଟା ଚାଲି ଚାଲି ଆସ୍ଲା ବେଲେ ଦେଖୁନ୍, ଗୁଟେ ଛୁଆଟେ ଇଟା କେନ୍ତା ଡାଙ୍ଗଡ଼ା, ଫାଇନାଲି ଡାଙ୍ଗଡ଼ା ଏନ୍ତା ଲାଗୁଛେ। ମୁଇଁ ତ ନି ଜାନି, ଯେନ୍ ଯେନ୍ ମାନେ ଜାନିଛ କମେଣ୍ଟରେ କହିଦେବ। ଦେଖ, ଏନ୍ତା ଚାଲୁଥିଲା। ତାର୍ ପରେ ଟିକେ ଦେଖିଦେଲୁ ଆଉ ଫେର୍ ଆମେ ଚାଲି ଚାଲି ଏଟା ବାହାରି ପଡ୍‌ଲୁ। ମୁଇଁ କିଛି ନି ଧରି ବେଲେ ଆରାମସେ ଟୁଣୁଂ ଟୁଣୁଂ ଆଗାଡ଼େ ଆଗାଡ଼େ ଉଡ଼ୁଥିଲୁ। ପ୍ରଧାନ ଆଜ୍ଞାକେ ବେଗ୍‌ଟେ ନେଇଥିଲୁ, ଧରେଇ ଦେଇଥିଲି ବେଲେ ସେ ଟିକେ ସ୍ଲୋ ମୋସନ୍‌ରେ ଚାଲୁଥିଲେ, ମୁଇଁ ଟିକେ ଜଲ୍ଦି ଚାଲି ଦଉଥିଲି। ସେ ବେଗ୍‌ରେ ଫେର୍ କାଣା ଥିଲା, ସ୍ୱେଟର୍ କି କାଣା ଗୁଟେ ଥିଲା। ସେ ହେତେ ଧରିକିନା ଚାଲି ନି ପାରୁଥି। ଇନୁ ଦେଖୁନ୍, ରାସ୍ତାରେ ଆଇଲୁ ବେଲେ କାଣା ଗୁଟେ ଇଟା କୀର୍ତ୍ତନ ଟାଇପ୍‌ର ବଜା ବୁଜି କରୁଥିଲେ ବେଲେ ଟିକେ ଦେଖିଦେଲୁ। ଫେର୍ ରାସ୍ତାରେ ବାହାରି ପଡ୍‌ଲୁ। ଯେନ୍ ଆଡ଼େ ଦେଖବ ମଲ୍ଟି କଲର୍ ଲାଇଟ୍ ଲାଗିଥିଲା, କେତେ ସୁନ୍ଦର ଲାଗୁଥିଲା ଦେଖବାର୍ ଲାଗି। ତାର୍ ପରେ ଇଟା ଆମେ ଯଉଛୁଁ ସମସ୍ତେ ଧେଁ ଧପଡ଼ ଦୌଡ଼ି ଦୌଡ଼ିକିନା ଯେତେ ଥିଲୁ ଚାରି ପାଞ୍ଚ ଜଣ। ଆଉ ଫାଇନାଲ୍ ଇଟା ସେ ପାଖାପାଖି ଲୋକେସନ୍‌ରେ ଆସିକରି ପହଞ୍ଚି ଗଲୁ। ଇଟା କେନ୍‌କେ ଯାଉଛୁଁ ଯେ ଦେଖ, ଯେନ୍ ଯେନ୍ ମାନେ ଦେଖି ହେଇଥିଲ ପୁରା ଜାନି ପାରବ ଇ ଲୋକେସନ୍‌ଟା କେନୁ ଥିଲା ଯେ, କେନ୍ ଆଡ଼ର୍ ଫିଲ୍ଡରେ ଲାଗିଥିଲା ଯେ। ଦେଖ, ଇନୁ କେତେ ଭିଡ଼ ଧରିଥିଲା ଯେ ଆମେ ଯଉଛୁଁ ନ, ଯଉଛୁଁ ନ, ଆର୍ ଫାଇନାଲି ଇଟା ପହଞ୍ଚି ଗଲୁ ହ୍ୟାଣ୍ଡଲୁମ୍‌କେ। ହ୍ୟାଣ୍ଡଲୁମ୍‌ରେ ଆସ୍ଲୁ କି ଇଟା ଗୁଟେ ଗୁଟେ ଚା ଗୁଟେ ଗୁଟେ ପିଇଦେଲୁ। ତାର୍ ପରେ ଟିକେ ଟିକେ ସୋନପୁର ବାଲା ପାଟ କଲେକ୍ସନ୍‌ରେ ଗୁଟେ ଗୁଟେ ରାଉଣ୍ଡ ମାରି ଆଇଲୁ, କେନ୍ ପାଟ କେନ୍ତା ଅଛେ। ତାର୍ ପରେ ଇନୁ ଟିକେ ଦେଖୁନ୍, ଗୋସାମାନ୍ ଲାଗିଥିଲା, ଟିକେ ଦେଖିଦେଲୁ। ସବୁଆଡ଼େ ଟିକେ ବୁଲି ବୁଲି ଦେଖି ଦେଖିକିନା ପହିଲାରୁ ବାହାରି ଆଇଲୁ। ସେକେଣ୍ଡ ଟାଇମ୍ ଫିର୍ ବୁଲ୍‌ମା ବେଲେ ଘିନ୍‌ମା ଭାବ୍‌ଲୁ। ଇନୁ ଦେଖୁନ୍, ଇଟା ଘରେ ଲଗାବାର୍‌ଟା ମାନେ ଇଟା ପବନ ଆଇଲା ପରେ ଛୁମ୍ ଛୁମ୍ ବାଜୁଥିସି, ବହୁତ ଭଲ୍ ଲାଗେ ତାର୍ ସାଉଣ୍ଡ। ଇ ତିନି ଭାଇ ପିଲା ଦେଖ କେନ୍ତା ଟଣଙ୍ଗ ଟଣଙ୍ଗ ପଲେଇ ଯାଉଛନ୍ ଆଗାଡ଼େ ଆଗାଡ଼େ ଆମକୁ ଛାଡ଼ି କରି। ଇଟା ଫାଇନାଲି ଦେଖୁନ୍, ଆସି ଉଷା କରି ପହଞ୍ଚି ଗଲୁ ମେନ୍ ମେନୁ ନିକେ। କେତେ ଭିଡ଼ ଧରିଥିଲେ ଯେ, କଂସ ଦରବାର ନିକେ ଏନ୍ତା ଭିଡ଼ ଥିଲା ଯେ ଥିଲା ଯେ ନି କହନୁ। ଏଟା ଟିକେ ମିକ୍ସ ମିକ୍ସରେ ଭିଡିଓଟା ହେଇଛେ। ଦେଖୁନ୍, ହ୍ୟାଣ୍ଡଲୁମ୍‌ର ଟିକେ ପଲେଇଛେ। ତାର୍ ପରେ ଦେଖୁନ୍, ଏଇଟା ଆମେ ଯଉଛୁଁ, ଯଉଛୁଁ, ଆର୍ ଫାଇନାଲି ଆମର୍ ଗାଡ଼ି ନିକେ ପହଞ୍ଚି ଗଲୁ। ବସିକରି ଇଟା ବାହାରି କରି ପଲେଇ ଆଇଲୁ। ଆମକୁ ଆମର୍ ପେଟ୍ ଭିତରେ ପୁରା ଚୁହା ଦୌଡ଼ିଥିଲାନ ଭୋକ୍‌ରେ। କେନ୍ତା କରି ଗୁଟେ ଖାଇବାର୍ ଜାଗାକେ ପଲାସୁଁ ବୋଲୁଥିଲୁ। ବୁଲି ବୁଲି ଏକ୍ କାନ୍ ସବୁ ଢୁକି ଯାଇଥିଲାନ। ରାତିର୍ 2:30 କି 1:30 ହେଇଯାଇଥିଲାନ ଏନ୍ତାଟାନ, ବୁଲ୍ଲା ଟାଇମ୍‌ରେ। ତାର୍ ପରେ ଇଟା ଫାଇନାଲି ଆସିକରି ଦେଖୁନ୍, ଗୁଟେ ଜାଗାକେ ପହଞ୍ଚି ଗଲୁ। ଖାଇବାର୍ଟାକେ। ଏଟା କାର୍ ପାର୍କିଂରେ ରଖିଦେଲୁ ଆଉ ତାର୍ ପରେ ଇଟା ଆମେ ଉତରି କରି ଦୌଡ଼ି ଦୌଡ଼ି ପଲେଇ ଆଇଲୁ। ଆଉ ତାର୍ ପରେ ଆମର୍ ଖାଇବାର୍ ସବୁ ଜିନିଷ୍ ଅର୍ଡ଼ର୍ ଦିଆ ହେଇଥିଲା, ପଲେଇ ଆଇଲା ରୁଟି ଆଉ ପନିର୍, ତାର୍ ସାଙ୍ଗେ ଦାଏଲ୍ ଫ୍ରାଏ ଆଉ ଖାଇଦେଲୁ। ପାପଡ଼। ଇମାନେ ଦେଖ, ଏକ ମୁଜା ଦୁହି ମେହେଜି ମନୁଷ୍ ଘିଚି ଦଉଛନ୍ ନ, ଆମର୍ ଆଡ଼କେ ବି ନି ଦେଖବାର୍। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ଟିକେ ଲାଇକ୍, ସବସ୍କ୍ରାଇବ୍ କରୁନ୍ ଆଉ ମୋର୍ ଚ୍ୟାନେଲ୍।